ନମସ୍କାର, ମୁଇଁ ଆକାଶ ମୁଦଲି, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆକାଶ ଟିଭି ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜିର ଭିଡିଓଟା ମୋର୍ କାଏଁ ଯିବା 2 ଆଏ। ମୁଇଁ ଆଉ ଥରେ ଆପଣମାନଙ୍କୁ ସୋର୍ କରିଦେଉଛେଁ ଆମର ଦେଶର ରୋଗ ବିଷୟରେ। ଆମର ଦେଶର ଇକୋନୋମି ଖସୁଛି, କିନ୍ତୁ ମୋର୍ କାଏଁ ଯିବା? ଆମର ଦେଶର ଏଜୁକେସନ୍ ସିଷ୍ଟମ୍ ଖସୁଛେ, କିନ୍ତୁ ମୋର୍ କାଏଁ ଯିବା? ଆମର ଦେଶର ପାଣିପାଗ ଖରାପ ହଉଛେ, କିନ୍ତୁ ମୋର୍ କାଏଁ ଯିବା? ଆମର ଦେଶର ପଲ୍ୟୁସନ୍ ବଢୁଛେ, କିନ୍ତୁ ମୋର୍ କାଏଁ ଯିବା? ଆମର ଦେଶର କ୍ରାଇମ୍ ବଢୁଛେ, କିନ୍ତୁ ମୋର୍ କାଏଁ ଯିବା? ଆଉ ମତେ ସବୁନୁ ବହୁତ ବହୁତ ବାଧସି, ଯେନ୍ଟା କି ଆମର୍ ଲାଗି ଆମର୍ ଆର୍ମି ମାନେ ସେନ ବର୍ଡରରେ ଗୁଲି ଖାଏସନ୍, କିନ୍ତୁ ସେଟା ବି ଦେଖିକରି ଆମେ କାଣା କହେସୁଁ? ମୋର୍ କାଏଁ ଯିବା? ମୋର୍ କାଏଁ ଯିବାଟା ଗୁଟେ ଆଜିକାଲି ଭଗବାନର ନାଁ ଲେଖେ ଲାଗଲାନ। ଆମେ ଆଗଲି ଶୁଣୁଥିଲା, କିଛି ଗୁଟେ ଖରାପ ଦେଖୁଥିଲା ବେଲେ କାଣା କହୁଥିଲା? ହେ ରାମ। କିନ୍ତୁ ଏଛିନି କାଣା କହୁଛୁଁ? ମୋର୍ କାଏଁ ଯିବା? ମୋର୍ କଥା ଆପଣମାନଙ୍କୁ ବକବାସ ଲାଗିପାରେ, ହେଲେ ମତେ ବୁଝବାର୍‌କେ ଚେଷ୍ଟା କରବେ। ଆଉ ବୁଝି ନାଇଁ ପାରଲେ, ମୋର୍ କଥା ଯଦି ଖରାପ ଲାଗୁଛେ ଆପଣଙ୍କୁ ବେଲେ ଡିସଲାଇକ୍ ଆଉ ବ୍ୟାଡ୍ କମେଣ୍ଟ ଦେଇଦେବେ। ଆମେ ଦିନେ ଜନ୍ମୁଛୁଁ ଆଉ ଦିନେ ମରୁଛୁଁ, ହେଲେ କାଣା ଆମେ ମରବାର୍‌କେ ଜନ୍ମୁଛୁଁ? ମୋର୍ ହିସାବେ ନାଇଁ ସେ। ଆମେ ଏଶ୍ କରବାର୍ ଲାଗି, ମଉଜ ମଜଲିସ୍ କରବାର୍ ଲାଗି, ବିନ୍ଦାସ ରହେବାର୍ ଲାଗି, ଏନ୍ଜୟ କରବାର୍ ଲାଗି ଜନ୍ମିଛୁଁ। ଏଇଟା ଆପଣ ବି ଭାବୁଥିବେ, ହେଲେ ଏଇଟା ବିନା ପଇସାରେ କାଣା ସମ୍ଭବ ଆଏ? ନୁହେଁ ନା? ତ ଆମେ ପଇସା କମାବାର ଉପରେ ଲାଗିଗଲା, ବହୁତଟେ କମାଲା ଭି। ତାର୍ ପରେ ବିହା ଚୁରା ହେଇକରି ଛୁଆଟେ ବି ହେଇଗଲା। ଛୁଆ ହେଲା ପରେ ଆମେ ଛୁଆକେ ଭଲ୍ ପରବରିଶ, ଭଲ୍ ଗଢ଼ବାର୍ ହିସାବେ ଲାଗିଗଲା। ଇନ ଟିକେ ମତେ ବୁଝବାର୍‌କେ ଚେଷ୍ଟା କରବେ। ଆମେ ଯେତେ କାମ କରିକି ପଇସା, ଜମି ବାଡ଼ି, ଧନ ସମ୍ପତ୍ତି କଲେ ଭି କାଣା ଉପରକେ ଧରି କରି ଯିମା କେଁ? ନାଇଁ ନା। ତ ଇ ସବୁ ଆମେ ଆମର୍ ଫ୍ୟାମିଲି ଲାଗି କରସୁଁ। ଦୁନିଆରେ ମୋର୍ ଛୁଆକେ ଯଦି ପଲ୍ୟୁସନ୍ ଲାଗି କିଡନୀ ପ୍ରୋବ୍ଲେମ୍, ଷ୍ଟୋନ୍ ପ୍ରୋବ୍ଲେମ୍ ହେଲା ଆଉ ସେ ପାର୍ ହେଇଗଲା ବେଲେ, ମୋର୍ ଝି କଲେଜ ଯିବା ରାସ୍ତାରେ ରେପ୍ ହେଇଗଲା ବେଲେ, ମୋର୍ ଛୁଆ ଇଞ୍ଜିନିୟର କରି ବେକାରୀ ବେରୋଜଗାର ହେଇକରି ବସବା ବେଲେ, ଆଉ ଭବିଷ୍ୟତରେ ଯଦି ମୋର୍ ଛୁଆ ଆର୍ମି ହେଇକରି ତାର୍ ଛାତି 30ଟା ଗୁଲି ଖାଇବା ବେଲେ, ଇ ସବୁ ଘଟଣା ଯଦି ତାର୍ ଛୁଆ ସାଙ୍ଗେ ଘଟୁଛେ, କେନ୍ ମା ବୁଆ ସହେବା? ଆଉ ଯଦି ସେ ସହୁଛେ, ଖାଲି ଦେଖୁଛେ, କିଛି କରବାର୍ ନାଇଁ ବେଲେ ତାକେ ଖରାପ କୁହାଯିବା। ଆଉ ମୁଇଁ ଯଦି କହେମି ସଂସାରେ କେହି ଖରାପ ନୁହେଁ, ସେଟା ଭୁଲ ନୁହେଁ। କେନ୍ତା ବେଲେ, ଜଣେକେ ଯଦି ଆମେ ସର୍ଭେ କରବାକେ ପଠେଇ ଦଉଛୁଁ, ତାହାକେ ଖାତା ଡଟେ ଦେଇଦେମା, ଆଉ ଯା ବାବୁ, କିଏ ଭଲ୍ ଆଏ, କିଏ ଖରାପ ଆଏ, ସର୍ଭେ କର ବୋଲିକରି କହେମା ବେଲେ, ଚୋର୍ ଚଣ୍ଡାଲନୁ ନେଇକରି ଆମେ ଯଦି ଯାହାକେ ଖରାପ କହୁଛୁଁ, ସେ ବି ଦିନେ ନା ଦିନେ ଭଲ୍ କାମ କରିଥିବା ବେଲେ ସେ ଅବଭିୟସଲି ଭଲ୍ ହେବା, ଖରାପ ନାଇଁ ହୁଏ। ଆମେ ସମସ୍ତେ ଭଲ୍ ଆଉଁ, ହେଲେ ଆମର୍ ଫର୍ଜକେ ଭୁଲି ଯାଉଛୁଁ, ସେଥିର୍ଲାଗି ବୋଲିକରି ଆମେ କିଛି ମାତ୍ରାରେ ଖରାପ ହଉଛୁଁ। ଇନ ଆମର୍ ଦେଶରେ ଖାଲି ବର୍ଡରରେ ଆର୍ମି ଥିଲେ କାମ ନାଇଁ ଦିଏ, ଇ ଭାରତ ଭିତରେ ବି ଆର୍ମି ବହୁତ ଦରକାର, ବହୁତ ଦରକାର। ଇକୋନୋମିକ୍, ଏଜୁକେସନ୍, ପଲ୍ୟୁସନ୍, କ୍ରାଇମ୍, ଶହୀଦ ଆଉ ପାଣିପାଗ, ଇ ସବୁ ଗୁଟେ ଭିଡିଓରେ କଥା ଲାଗି ନାଇଁ ହୁଏ, ସମ୍ଭବ ନୁହେଁ ସେ। ସେଥିର୍ଲାଗି ବୋଲିକରି ମୁଇଁ ଆଉ ମୋର୍ ଟିମ୍ ଗୁଟେ ଗୁଟେ ଭିଡିଓରେ ଗୁଟେ ଗୁଟେ ଅଲଗା ଅଲଗା ବିଷୟରେ ଆପଣମାନଙ୍କର ସାଙ୍ଗେ କଥା ଲାଗମୁ। ଆଉ ନେକ୍ସଟ ଭିଡିଓ ଇକୋନୋମିକରେ ଭେଟ ପଡ଼ମା। ନମସ୍କାର, ଜୟ ହିନ୍ଦ।